ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଚାଲୁନ୍ ଯିମା ଆଜି କଖାରୁ ଯେନ୍ ବଡ଼ି କରିଥିଲି, ତାର୍ ଭିତରର୍ ଯେନ୍ ଇଏଟା ଥିସି, ହେଟାକେ ଆଜି ତରକାରୀ କର୍ମା। ଦେଖୁନ୍, ଇଟା କଖାରୁ ତ ବଡ଼ି ପକେଇ ଦେଇଛେନ, ଆଉ ଇଟା ଖାଲି ସବୁକେ ସେଟାକେ ସଫା ସୁତର କରି କାଟିଛେଁ। ଇଟା ବେସାର୍ ଟିକେ ବାଟୁଛେଁ, ଜିରା, ସୁର୍ଷ, ଲେସୁନ୍, ମିର୍ଚା, ଅଦା ଦେଇକରି ବାଟିଲି ହେଟା। ଆଉ ଇଟାକେ ପାଏନ୍ ଟିକେ ବସେଇଦେଲି, ଆଉ ସବୁ ପନିପରିବା ଇଟା କାଟି ଦେଇଛେଁ। ଦେଖୁନ୍, ହେଟା କଖାରୁକେ ଏଡ଼କେ ଏଡ଼କେ ଖଣ୍ଡ କରି କାଟିଛେଁ। ହେଟା କଖାରୁର ଭିତରଟା, ଉପରଟା ତ ଯେନ୍ତା ବଡ଼ି ପକାସି, ତାର୍ ଭିତରେ ଯେନ୍ ଇଟା ଥିସି, ଏଟା ସାରୁ, ମୂଳା ଆଉ ପାତଲଘଣ୍ଟା କାଟିଛେଁ। ଇଟା ଦେଖୁନ୍, ହେଣ୍ଡୁଆ, ଲେସୁନ୍ ଆଉ ବଡ଼ି ଟିକେ ରଖିଛେଁ। ପାଣି ଗରମ ହେଇଗଲାନ, ଇଟା ବସେଇ ଦେଇକରି ପାଣି ଏଟା କଟା ବଛା କରି ଧୁଆ ଧୁଇ କଲି ସବୁ, ଫୁଟିଗଲା ଏନ୍ତା ସବୁକେ ଇଟା ଲଗେଇ ଦେଇଛେଁ। ଦେଖୁନ୍, ଇଟା ଫୁଟିଗଲା, ପାଣି ଫୁଟିଥିଲାନ ବୋଲେ ସାଙ୍ଗେ ସାଙ୍ଗେ ହେଟା ଫୁଟିଗଲା ବି ଆଉ ଦରସିଝା ହେଇଗଲାନ। ତାପରେ ଇଛେନକା ଇଟା ବଡ଼ି ଦେଇଦେଲି, ଭାଜିକି ରଖିଥିଲି ବଡ଼ିକେ ଆଉ ବେସାରକେ ଏକା ସାଙ୍ଗେ ଦେଇଦେଲି ଇଟା, ଆଉ ନୁନ୍ ହଳଦୀ ଦେଇ ଦେଇକି ଇଟା ଘାଣ୍ଟି ଘୁଣ୍ଟା ଦେମା ଟିକେ। ଇଟା ଅଧା ସିଝିଛି, ଇଟା ପାଣିଟା ମରିଗଲା ଭିତରେ ପୁରା ପାଣି ଇଟା ସୁଖା ନାଇଁ ରନ୍ଧାଯାଏ, ଟିକେ ଟିକେ ପାଣି ଥିବା। ତଥାପି ଦେଖୁନ୍, ଇଟା ଟିକେ ଟିକେ ପାଣି ଥିବା, ଏଟାକେ କରବାକେ ପଡ଼ବା। ଦେଖୁନ୍, ସିଝିଗଲାନ ସବୁ, ଯେତ୍କି ଯେତ୍କି ସିଝବାର୍ କଥା ସିଝିଗଲାନ। ଇହାଦେ ହେଣ୍ଡୁଆ ଟିକେ ପରଝିମା ଏଥି, ଲେସୁନ୍ ହେଣ୍ଡୁଆ। ଏନ୍ତା କେବେ ଆପଣମାନେ କରିକି ଖାଇଛନ୍ ନାଇଁ ଯେ? ପକେଲା ଜିନିଷ୍ ଏ, ଆମର୍ ଗାଉଁଲି ମାନଙ୍କର୍ ଜିନିଷ୍ ଇଟା। ଦେଖୁନ୍, ଇଟା ହେଣ୍ଡୁଆ, ଲେସୁନ୍ ମିର୍ଚା ହେଣ୍ଡୁଆ କରି ଏଟା ପରଝିଦେଲି। ଦେଖୁନ୍, ଏଟା ଟିକେ ଢାପିକି ରଖିଦେଲି 10 ମିନିଟ୍ ବାଗିର୍, ତାର୍ ସେଣ୍ଟଟା ଭିତରେ ରହେବା ବୋଲିକିରି। ଦେଖୁନ୍, ମୋର୍ ତରକାରୀ ଲୁକ୍ କେତେ ବଢ଼ିଆ ଦିଶୁଛେ ଯେ। ଆପଣମାନେ କରିକି ଖାଇଛନ୍ କି ନାଇଁ? ନହେଲେ କରିକି ଖାଉନ୍ ଆଉ ଟେଷ୍ଟ ନଉନ୍।